ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲରେ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ ଆଉ ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଦେଖୁନ୍, ଏଟା ମନ୍ଦିରର ଆମେ ଫେରଲା ବେଲେ ନାଇଁ କେଁ, କଣ୍ଟାବାଞ୍ଜି ଆମେ ଟିକେ ମାର୍କେଟ କରିଥିଲୁ। ଏଟା ଦେଖୁନ୍, ଜୁଏଲର ସୁନା ଦୁକାନ। ତ ତାର୍ ମାନେ ଇନୁ ମୋର୍ କିଛି ନେବାର୍ ଥିଲା, ତ ମୁଇଁ ଏନା ଟିକେ ଘିନଲି ଆଉ ସେନୁ ପାଏନ୍ ବୋତଲ ଟିକେ ଘିନଲି, ପାଏନ୍ ପୁନା ଟିକେ ପିଇଲୁ ଆଉ ତାହାରୁ ଆମେ ପଲେଇ ଆଇଥିଲୁ ନ ଘରକେ। ତାର୍ ହେଟା କମ୍ପ୍ୟୁଟର ଦୁକାନ, ତାର୍ ବାପା ଟିକେ ଅଟକିଲେ। ତ ତାହାରୁ ଆମେ ଘରକେ ପହଞ୍ଚି କରି ଗୋଡ଼ ହାତ ଧୁଆ ଧୁଇ କଲି ମୁଇଁ ଆଉ ତାର୍ ବାପାକେ ଦେଇଥିଲି ଖାଇବାର୍‌କେ ଆଉ ମୁଇଁ ବି ଏଟା ଆନିଥିଲି ଖାଇବାର୍‌କେ। ତ ଆଜି ରନ୍ଧା ହେଇଥିଲା ଆମିଲ୍, ଆଲୁ ଭଜା ଆଉ ଦାଏଲ୍ ଥିଲା। ଆଲୁ ଭଜା ଆଉ ବାଇଗନ୍ ଭଜା କରିଥିଲୁ। ତ ତାହାରୁ ଖାନା ପିନା ସରିଥିଲା ଆଉ ତାହାରୁ ମୁଇଁ ଟିକେ ରେଷ୍ଟ ନେଇଥିଲି। ଆଉ ତାହାରୁ ସନ୍ଧ୍ୟା ଟାଇମ୍‌କେ ଏଟା ଆନିଥିଲେ ତାର୍ ବାପା ଚିକେନ୍, ତ ଏଟା ଚିକେନ୍ ବନଉଥିଲି ମୁଇଁ। ତ ଚିକେନ୍ କଷା ବନାମି ଆଜିକା ବଏଲି। ଆଉ ଏଟା ତାର୍ ବାପା କହିଲେ କି ଆଜିକା ଚିକେନ୍ ଟିକେ ରାନ୍ଧମା ବେଲେ। ଚିଙ୍ଗରା ଦେଖି ଯାଇଥିଲୁ ପରା କିନି, ଚିଙ୍ଗରା ଏତେ ଖାସ୍ ନାଇଁ ଥାଇ, କେନ୍ତା କେନ୍ତା ଲାଗଲା ବେଲେ ହେଥିଲାଗି ଚିଙ୍ଗରା ନାଇଁ ନୁ, ରାତି ଚିକେନ୍ ଆନମା ବଏଲୁ, ଏଟା ଆନିଥିଲୁ। ତ ଏଟା ଦେଖୁନ୍, ମୁଇଁ ଏଟା ଚିକେନ୍ ରାନ୍ଧୁଥିଲି। ଚିଙ୍ଗରା ଆନଲେ ନାଇଁ କେଁ ସମସ୍ତେ ଖାଇଥିତେ, ଚିକେନ୍‌ଟା କେହି ନାଇଁ ଖାନ୍। ଆମେ ଖାଲି ଚାରି ମାଇ ପିଲା ଖାଏସୁଁ, ଆମେ ଚାରି ଜଣ ଯେନ୍ ଅଛୁ। ତ ଦେଖୁନ୍, ଚିକେନ୍ ହେଇଗଲାନ ଫିର୍ ଧୁଇ ଧୁଆ କରି ଦେଖୁନ୍ ରାନ୍ଧଲି ଯେନ୍ତା ରାନ୍ଧସି। ଆପଣଙ୍କୁ ତ ସବୁଥର ସେୟାର କରସି, ତ ହେଥିଲାଗି କିଛି ନାଇଁ କହିନ। ତ ଖାଲି ଟିକେ ଦେଖେଇ ଦେଖେଇ ନେଇଛେଁ ଆପଣମାନଙ୍କୁ। ତ ଦେଖୁନ୍, ଏଟା କେନ୍ତା ବଢ଼ିଆ ହେଇ ସାରଲାନ ଚିକେନ୍, କେନ୍ତା ମୁଇଁ କରସି। ଆଉ ବେଶୀ ଝୋଲ୍ ଝୋଲା ନାଇଁ କରେ। ଯେନ୍ ଦିନ ଛୁଆମାନେ ଖାଇବାର୍ ଥିସି, ତାକର୍ ଲାଗି ଏକ୍ସଟ୍ରା କରିନେସି। ତାର୍ ବାପା ଯଦି ଖାଇବାର୍ ଥିଲେ ନାଇଁ କେଁ, ସେ ନାଇଁ ବୋଲସନ୍, ତ ମୁଇଁ ଏନ୍ତା ଖାଲି କରସି ସୁଖା ସୁଖା। ତ ଆଜିକା ଛୁଆମାନଙ୍କୁ ମୁଇଁ ପଚରାଲି କେନ୍ତା ଖାଇବ ବୋଇଲେ, ସେମାନେ କହିଲେ ଯେନ୍ତା କଲେ ଖାଇମୁ ବୋଇଲେ, ମୁଇଁ ଏନ୍ତା କରି ନେଇଥିଲି। ତ ଏଇଟା ସବୁ କାମ୍ ସରଲା। ଆଉ ନାଇଁ କେଁ ମନ୍ଦିର୍ ଯେନ୍ ଯାଇଥିଲୁ, ଆପଣମାନେ ତ ଦେଖି ସାରିଲେନ, ଯେତେ ଲୋକ୍ ମୋର୍ ରେଗୁଲାର ଭିଉଅର୍ ଯେ ତାର୍ ମାନେ ଦେଖସନ୍ ଭିଡିଓ ମାନେ। ତ ମନ୍ଦିରଟା ବହୁତ ବଢ଼ିଆ ହେଇଥିଲା ନାଇଁ। ଆଉ ମନ୍ଦିର୍ ଭଲ୍ ହେଇଥିଲା ଯେ କାଁ କରବ, ବହୁତ ଛିନା ହେଇଥିଲା, ମତେ ବହୁତ ଡର ଲାଗୁଥିଲା। ତ ଦେଖୁନ୍, ଇହାଦେ ଖାଇବାର୍ ଲାଗି ଆମେ ଏଟା ଭାତ ବାଢ଼ି କରି ଆନି ସାରିନ। ତ ଦେଖୁନ୍, ଏଟା ତାର୍ ବାପାକେ ଦେଇଛେଁ ଖାଇବାର୍‌କେ। ଆଉ ହେଟା ଯେନ୍ ଗୁଟେ ଥାଲି ରଖିଛେଁ ନାଇଁ କେଁ, ଆମେ ତିନି ଜଣ ତାର୍ ମାନେ ଆରବ, ଅର୍ଣ୍ଣବ ଆଉ ମୁଇଁ ଖାଏସୁଁ, ଗୁଟେ ଥାଲିରେ ଏକା ସବୁଦିନ ଖାଏସୁଁ। ମତେ ଅଲଗା ଖାଇବାର୍ ଲାଗି କେନ୍ତା ବି ଭଲ୍ ନାଇଁ ଲାଗେ। ତ ଏଟା ଦେଖୁନ୍, ସେମାନେ କହିଲେ କି କରେଇ ଦେ, ସାନିକରି ଖାଇମୁ ବୋଇଲେ, ତ ମୁଇଁ ତାହାକୁ ଦେଇନେଲି ଭାତ ଟିକେ, ସେ ତ ସାନିକରି ଖାଇବେ। ଆଉ ଏଟା ମୁଇଁ ଖାଉଥିନି। ଫେର୍ ତାହାରୁ ଆରବ ଏଟା ଖାଇସାରିଲା, ଫେର୍ ମୋର୍ ନି ଖାଏସି। ଆର୍ ଆମର୍ ସେ ସାନ ବାବୁ ବି ଏଟା ଦେଖୁନ୍ ଆମର୍ ସାଙ୍ଗେ ଖାଏସି। ବୋଇଲେ ମୁଇଁ ରାତିରେ ବହୁତ ତାର୍ ମାନେ ଦେଖଲେ ମୋଟା ହେ ବଲବ, ଲେକିନ୍ ହେତ୍କି ମୁଇଁ ଭାତ ନା ଖାଉଁ, କେନ୍ତା ମତେ ହେତେ ପସନ୍ଦ ନାଇଁ ଲାଗେ। ପସନ୍ଦ ନାଇଁ ଲାଗେ ବେଲେ କାଣା କି ମତେ କେନ୍ତା ଭାତ ସତେ ଖାଇବାର୍ ଲାଗି ମନ୍ ଲାଗୁଥିସି, ଲେକିନ୍ ଯେତେବେଲେ ଭାତ ଆନସି କିନି କେନ୍ତା ବିଲକୁଲ ବି ସେ ଭାତ ଯଦି ଚାମଚ ଆନିଥିଲେ ବି କିନି ଛୁଆମାନେ ନାଇଁ ଥିଲା ବେଲେ ପୁରା ଅଧା ଛାଡ଼ି ଯାଏସି। କେନ୍ତା ସବୁଦିନ ଭାବସିଁ ଏତ୍କି ଖାଇମି ବୋଲିକରି, ଆଉ ଯଦି ଆନମି ବେଲେ ପୁରା ସେ ଭାତ୍‌କେ ଅଧା ଛାଡ଼ି ଯାଏସି। ତ ହେଥିର୍ଲାଗି କିନି ମୁଇଁ ଭାତ ବହୁତ କମ୍ ଆନସି। ଆଉ ଛୁଆମାନଙ୍କର ସହିତ ଖାଇଲେ କିନି ମତେ ବଢ଼ିଆ ଲାଗ୍ସି, ଆଉ ଟିକେ ଖାଇଲେ ବି ବଢ଼ିଆ ଖାଏସୁଁ। ଦେଖୁନ୍, ଏଟା ସମସ୍ତେ ଆମେ ମିଲିକରି ଖାଉଛୁଁ। ଆଉ ସିଆଡ଼େ ବେଡ୍ କେତେ କେଚଡ଼ା ହେଇଛେ ନେ, ଇହାଦେ ଶୁଇଥିଲେ ସଭେ ଉପରେ ଯେ, ତ ହେଥିଲାଗି ରାତି ଆଉ ସଫା ନାଇଁ କରି ନା। ଦେଖୁନ୍, ଏଟା ମାର୍କେଟ କରି ଯେନ୍ ବେଲଥିଲି, ଆପଣମାନଙ୍କୁ ଦେଖେଇ ନେଇଛେଁ କାଣା କାଣା ମୁଇଁ ଆନିଥିଲି। ଘିନୁଥିଲି। ତ ଏଟା ଦେଖୁନ୍, ରେଡ୍ କଲର୍ ନଖ୍ ପାଲିସ୍‌ଟେ ଥିଲା, ଯେନ୍ଟା କି ମୋର୍ ଫେଭରେଟ୍, ମତେ ବହୁତ ପସନ୍ଦ ଲାଗ୍ସି ରେଡ୍ କଲର୍। ଆଉ ବଢ଼ିଆ ଲାଗ୍ସି ବି ଏଇଟା କିନି। ଦାମକିଆ ଗୁଟେ ଘିନି ଆନବ ବେଲେ କିନି ବହୁତ ଦିନ ଯାଏସି, ଆର୍ 5 ଟଙ୍କା 10 ଟଙ୍କା ଘିନବ ବେଲେ ଲାଭ୍ ନାଇଁ ଦିଏ। ତ ଏଇଟା ମାଖବ ବେଲେ ବନେ ଦିନ ଯାଏସି, ମତେ ଟିକେ ଭଲ୍ ଲାଗ୍ସି। ଆଉ ଲଗେଇ ନବ କି ବହୁତ ଦିନ ଯାଏସି ପୁରା, ଗୁଟେ ଆନଲେ ମୋର୍ ବହୁତ ଦିନ ଯାଏସି। ଆଉ ଏଇଟା ଦେଖୁନ୍, ଜୁଏଲର ଯାଇଥିଲି ମୁଇଁ ଯେନ୍ ବାବୁ ଲାଗି ଚେନ୍‌ଟେ ଆନଲି ବୋଲୁନ୍ ତ, ଏଇଟା ଥିଲା ଟିକିଲି ଦୁଇ ପ୍ୟାକେଟ୍ ଆନଲି। ଆଉ ଏଇଟା ବ୍ଲାଉଜ୍ କପଡ଼ାଟେ ଆନଲି, ତାର୍ ମାନେ ମୋର୍ ଶାଢ଼ୀର ବ୍ଲାଉଜ୍ ନାଇଁ କେଁ, ଏଇଟା ହେଇଯାଇଥିଲା ନ। ତ ଦେଖୁନ୍, ଗୋଟେ ଆନଲି ପିଙ୍କ କଲର୍ ସାଇନିଂ ବାଲା, ବଢ଼ିଆ ଲାଗୁଛି କପଡ଼ା। ମିଟରେ କି 190 ଟଙ୍କା ନେଲା ଏଇଟା। ଆଉ ସାଇନିଂ ଦେଖୁନ୍ ବହୁତ ଦଉଛେ। ମୋର୍ ଶାଢ଼ୀ ଗୁଟେ ଯେନ୍ତାଟା ଅଛେ ବୋଲେ, ହେଥିରେ ଘିନି ପକାସି ବେଲେ ଏଇଟା ଘିନିଛେ। ଦେଖୁନ୍, ବହୁତ ବଡ଼ଟା ଗୁଟେ। ବଢ଼ିଆ ଅଛି କପଡ଼ା, ବହୁତ ସାଇନିଂ ଦଉଛେ। କପଡ଼ାଟା ମତେ ବହୁତ ଭଲ୍ ଲାଗଲା। ତ ହେଥିର୍ଲାଗି ମୁଇଁ ତାର୍ ବାପାକେ କହିଲି ଘିନି ପକାସି, ଆଉ ବ୍ଲାଉଜ୍ କେତେ ନେମି, ଫେର୍ ବ୍ଲାଉଜ୍ ଫେର୍ ଇଟା ଲାଗ୍ବା ବେଲେ। ଏଇଟା ଦେଖୁନ୍, ସିଲେଇ ବଲବାର୍ ଲାଗି ଆନଲି। ଆଉ ଏଥିରେ ଅସ୍ତର କପଡ଼ାଟା ଆନିଛେଁ ମୁଇଁ, ଆଉ କିଛି ନାଇଁ ଆନି, ଏତ୍କି ଆନଲି ଆଉ ପଲେଇ ଆସ୍ଲୁ। ତ ଏତ୍କି ଥିଲା ମୋର୍ ମାର୍କେଟିଂ। ଆଉ ଖାଲି ବୁଲାବୁଲି କରବାର୍ ଲାଗି ଯାଇଥିଲି ବୋଲୁନ୍ ତ, ବେଲେ ଟିକିଲି ଦୁଇ ପ୍ୟାକେଟ୍ ନେସି ଡେଲି ୟୁଜ୍ କରବାର୍ ଲାଗି, ବେଲେ ଟିକିଲି ମତେ ଭଲ୍ ଲାଗ୍ସି ଛୋଟ୍ ଛୋଟ୍ଟା। ହେଥିର୍ ମୁଇଁ ଘିନି ପକାସି ବେଲେ ଆଉ ଘିନି, ଏଇଟା ବଢ଼ିଆ ଲାଗ୍ସି ଏଇ କଲର୍ଟା ବି। ତ କାଣା ଟିକିଲିଟେ ଲଗେଇ ନେଲେ ଆରାମସେ କେନ୍କି ପଲାବ। ସିନ୍ଦୁର ସୁନ୍ଦର ଲଗେଇଥିଲେ ନାଇଁ କେଁ ମେଟି ଯାଏସି, ତ ହେଥିର୍ଲାଗି କେନ୍କି ଗଲା ଆଇଲା ବେଲେ ଇ ଗାଁରେ ବୋଲୁନ୍ ତ ହେଟା ଠିକ୍ ହେସି। ତ ଏଇ ଟିକିଲିଟେ ଆନଲି ଆଉ ଏଇଟା ପ୍ୟାକେଟ୍ଟେ ଆନଲି, ଟିକେ ବଡ଼୍ ସାଇଜ୍ର ଥିଲା, ଏଇଟା ଖାଲି ସୁଜି ମାଖଲେ ହେବା। ଆଉ ଏଇଟା ସିନ୍ଦୁର ଲଗାଲା ବେଲେ ଛୋଟ୍ଟେ ମାଖଲେ ଭଲ୍ ହେବା। ମତେ ଛୋଟ୍ଟା ବେଶୀ ପସନ୍ଦ ଲାଗ୍ସି, ହେଥିର୍ଲାଗି ମୁଇଁ ଛୋଟ୍ଟା ଗୁଟେ ଘିନି ପକାସି, ମୁଇଁ ଏଇଟା ଘିନିଛେଁ। ଆଉ ଏତ୍କି ଥିଲା। ଆଉ ବାବୁ ପିନ୍ଧିକିରି ପଲେଇଛେ ବୋଲୁନ୍ ତ, ନା ଦେଖେଇ ଦେଇଥି କେନ୍ତା ମାଲି ଆନିଥିଲି, ଫେର୍ ବି ସେ ଆସ୍ଲେ ଦେଖେଇନେମି କେନ୍ତା ମାଲି ଆନଲି। ଏଇଟା ଲାଇନର୍ଟେ ଆନଲି, ସରିଯାଇଥିଲା ନ ମୋର୍ ଲିପ୍ ଲାଇନର୍। ତ ମତେ ଇ କଲର୍ଟା ବଢ଼ିଆ ଲାଗ୍ସି, ତ ହେଥିଲାଗି ଆନଲି। କଲର୍ ଗୁଟେ ବଢ଼ିଆ ଲାଗ୍ସି। ତ ଏଇଟା ଗୁଟେ ଲିପଷ୍ଟିକ୍ ଲଗାଲା ବେଲେ ଟିକେ ଗାଁକୁ ଗଲେ ଲଗାଲେ ଭଲ୍ ଲାଗ୍ସି, ଘରେ ଥିଲେ କେନ ବେଶୀ ଲଗାସି ଯେ। ତ ଏତ୍କି ଥିଲା ମୋର୍ ମାର୍କେଟିଂ। ତ ତ ଫ୍ରେଣ୍ଡ, ଦେଖଲେ ମୁଇଁ କାଁ କାଣା ଘିନିକରି ଆନଲି ଯେ। ତ ରାତିରେ ତାରୁ ମୁଇଁ ଗୋଡ଼ ହାତ ଟିକେ ଧୁଇ ଯାଏସିଁ ବେଲେ ଗୋଡ଼ ହାତ ଧୁଇକରି ଆସଲି, ଆଉ ଆରବନ ତାର ବାପା ସେଇଟା ଦେଖୁଥିଲେ ମୋବାଇଲ। ତ ଆପଣମାନଙ୍କୁ ଯେନ୍ କହୁଛେଁ ନାଇଁ କେଁ, ମନ୍ଦିରଟା ବହୁତ ପୁରା ଛିନା ଥିଲା କିନି, ଆମେ ହେଥିଲାଗି ପୁରା ଉପରକେ ଯାଇ ନାଇଁ ପାରିଲୁ। ଆର୍ ହଇରାଣ ବି ଲାଗଲା ଯେ ଆମେ ଉପରକେ ପୁରା ନାଇଁ ଚଘିନ। ଆଉ ଆମେ ଦୁଇ ଜଣ ଥିଲୁ, ଆଉ କେହି ବି ସେ ଜାଗାରେ ନାଇଁ ଥି। ଆଉ ଦେଖଲେ ତ କେତେ ପୁରା ଜଙ୍ଗଲ ଜଙ୍ଗଲ ହେଇଛେ, ଆଉ ବହୁତେ ପୁରା ସତେ ଡର ଲାଗୁଥିଲା। ହେଥିଲାଗି ତାର ବାପା କହିଲେ, "ଚାଲ୍ ଘରକେ ପଲାମା" ବେଲେ, ଆର୍ ଗୋଡ଼ ମାନେ ଦୁଇ ଜଣଙ୍କର ବହୁତ ପେନ୍ ହେଲା। ପଲେଇ ଆସଲେ, ଆମେ ବିଲକୁଲ ଚାଲି ନାଇଁ ପାରିଲି, ତାହିରୁ ମତେ ଇଞ୍ଜେକ୍ସନ୍ ନେବାର୍କେ ପଡ଼ଲା। ତ ଦିଦିକେ କହିଲି ଇଞ୍ଜେକ୍ସନ୍ ଟେ ଦେଇ ନେବାର୍ ଲାଗି, ତ ତାହିରୁ ଇଞ୍ଜେକ୍ସନ୍ ଦେଲେ ବେଳକେ ମୁଇଁ ଚାଲଲି। ତ ଦେଖୁନ୍, ରାତିରେ ମୁଇଁ ଟିକେ ଗରମ ପାଏନ୍ ପିଇସି, ଯେନ୍ ଆପଣମାନଙ୍କୁ ସବୁଦିନ ତ ଦେଖାସି, ଯେନ୍ ଦିନ ରାତିରେ ଭିଡ଼ିଓ କରିଥିସି ବୋଲୁନ୍। ତ ପହେଲା ଗରମ ପାଏନ୍ ଟିକେ ଆନିକରି ପିଇଲିନ, ତାର ବାପା ଆଉ ଛୁଆମାନେ ସମସ୍ତେ ପିଇ ସାରିଲେନ ଗରମ ପାଏନ୍। ଚାରି ମୁଇଁ ପିଲା ଆମେ ପିଇସୁଁ। ତ ମୁଇଁ ବ୍ଲଗ୍ଟା ଏଣ୍ଡ ନାଇଁ କରିଥିଲି, ସକାଲୁ କଣ୍ଟିନ୍ୟୁ କରିଥିଲି। ଆଉ ଦେଖୁନ୍, ଏଇଟା ସକାଲର ମର୍ଣ୍ଣିଂ ଟାଇମ୍ର ଭିଡ଼ିଓ। ତ ସକାଲେ ମୁଇଁ ବାବୁମାନେ ସ୍କୁଲ ଯିବାର୍ ଲାଗି ନାଇକେ ତାକର୍ ଲାଗି ରନ୍ଧା ବଢ଼ା କରୁଥିଲି। ତ ଦେଖୁନ୍, ଏଇଟା ଭାତ ରାନ୍ଧଲିନ, ଆଉ ଇଆଡ଼େ ଅଛେ ଖଟା, ଆଉ ଖଟା କରି ସାରିଲିନ ସବୁ, ଆଉ ଦାଏଲ୍ ବି ହେଲାନ। ଆଉ ଏଇଟା ଚିପ୍ସ ଟିକେ ବନେଇସି ବେଲେ ଆଉ ଫୁଲକୁବି ଚିପ୍ସ ଟିକେ ଛାନି ନଉଥିଲି। ଆମେ ଗୁଧା ଗୁଧି କିଛି ନି ବି କରେ। ତାହେଲେ ଏଇଟା ଦେଖୁନ୍, ରନ୍ଧା ବଢ଼ା ସରିଲା ନାଇକେ, ତାହିରୁ ଯାଇକିନି ମୁଇଁ ଗାଧମି ବଲସି, ଆଉ କିନି ଥଣ୍ଡା ହେଇଯାଉଛେ ବେଲେ ହେଥିଲାଗି ନା ଗାଧବାର୍। ତ ତାହିରୁ ଇଟା ଗାଧି ଗୁଧା ସାରିନି, ଆଉ ବାବୁମାନେ ବି ଗାଧି କରି ଆସି ସାରିଲେନ, ଟିଉସନ୍ ନୁ ଆସଲେ ଆଉ ସେମାନେ ଖାଉଥିଲେ ବାସି ଭାତ। ତ ତାକର୍ ସାଙ୍ଗେ ମୁଇଁ ବି ଟିକେ ବାସି ଭାତ ଖାଇ ପକାଲି। ତ ବାବୁମାନେ କହିଲେ କି ମମି, ଖାଇ ଆସ, ଭଲ୍ ଲାଗୁଛେ ବାସି ଭାତ ବେଲେ ମୁଇଁ ବି ଟିକେ ଖାଇବାର୍ ଲାଗି ବସି ପଡ଼ଲି। ତ ଏଟା ଖାଉଥିଲୁ ତିନି ମାଇ ପିଲା ବାସି ଭାତ, ଆଉ ବାସି ଭାତ ଖାଇଲେ ନିକେ ବହୁତ ଟେଷ୍ଟ ଲାଗ୍ସି। ଆଉ ରାତିର ଚିକେନ୍ ଥିଲା କିନି, ଆହୁରି ମଜା ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା ଖାଇବାର୍ ଲାଗି। ତ ଦେଖୁନ୍, ମୁଇଁ ବି ଚିକେନ୍ ଖାଉଥିଲି, ମତେ ବି ଚିକେନ୍ ବେଶୀ ପସନ୍ଦ ଲାଗ୍ସି। ତ ଏଇଟା ଆମେ ଚାରିପଟ ଖାଇସୁଁ ଚିକେନ୍, ଆଉ ବାକି କେହି ନାଇଁ ଖାନ୍। ତ ଦେଖୁନ୍, ଆମେ ଚାରି ମାଇ ପିଲା କେନ୍ତା, ଚାରି ମାଇ ପିଲା ବୋଲଛେ, ତିନି ଜଣ କେନ୍ତା ଖାଉଛୁଁ ଯେ। ହଁ, ଚାରି ମାଇ ପିଲା ବେଲେ ବାବୁ ବି ଥିଲା ବୋଲୁନ୍। ତ ତାର ମୁଇଁ ଭିଡ଼ିଓ କିଛି ନାଇଁ କରିଥାଇ, ଏଟା ସନ୍ଧ୍ୟା ବେଲର ଭିଡ଼ିଓ ଟିକେ ଥିଲା। ବାବୁକେ ଆମେ ରେଡ଼ି କରୁଥିଲୁ, କୃଷ୍ଣ ବେଶ କରୁଥିଲୁ ତାହାକେ। ଆଉ ତାହାକେ ଏନ୍ତା ସଜାଲେ ନିକେ, ତାହାକେ ଯାଣା ବି ମୁଇଁ କର୍ମି ନିକେ ବହୁତ ବଢ଼ିଆ ଥିସି, ଆଉ କିନି ଟିକେ ବି ହଲା ଚଲା ନାଇଁ ହୁଏ। ଯେନ୍ତା ମୁଇଁ ରେଡ଼ି କର୍ମି ସେ ସେନ୍ତା ଥିସି। ଆଉ ମୁଇଁ ସଜେଇ ଜାନିଛେ କି ନାଇଁ ଯେ, ଆପଣମାନେ କମେଣ୍ଟରେ ଟିକେ ମତେ କହେବେ ଆମର୍ ବାବୁ କେନ୍ତା ଦିଶୁଛେ ଯେ। ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଆଉ ଦେଖୁନ୍, ମୁଇଁ ଯାଣା ବି ମଖଉଥିମି ନିକେ ସେ ଚୁପଚାପ ବସିଥିସି, ହଇରାଣ ନାଇଁ କରେ ମତେ। ଆଉ ସେ ବି ଆର ବି ସିଆଡ଼େ ବାହାରୁଛେ, କାଣା ବାହାରବା ଯେ ସେ। ତ ଦେଖୁନ୍, ଆମର୍ ବାବୁର ଲୁକ୍ କେନ୍ତା ଦିଶୁଛେ କହେବେ। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ ଫ୍ରେଣ୍ଡ, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିନେବେ, ଯେନ୍ତା କରି ମୋର୍ ଭିଡ଼ିଓ ଟିକେ ଆଗକେ ଯାଇପାରବା। ତ ବ୍ଲଗ୍ଟା ମୁଇଁ ଏନୁ ଏଣ୍ଡ କରମି ଫ୍ରେଣ୍ଡ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye, good night.